ହେ ଫ୍ରେଣ୍ଡସ୍, କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ତ ଇଟା ବହୁଡ଼ା ରଥଯାତ୍ରା ଦିନ ଇଟା ଆମେ ବାହାରି ଯାଇଥିଲୁ, ମୋର୍ ସାଙ୍ଗ କହେଲା ଦେଖିଯିମା ଯିମୁ ବୋଲିକରି। ତ ପ୍ଲାନିଂ ତ କିଛି ନାଇଁ ଥାଇ ସକାଲୁ ଏନ୍ତା କିଛି ଯିବାର୍, ତ ସଡ଼ନ୍ ପ୍ଲାନ୍ ବନଲା, ତ ଆମେ ଇଟା ବାହାରି ପଡ଼ଲୁ। ଆଉ ତ ସନ୍ଧ୍ୟାର୍ 4, 4:30 ବଜେ ମତେ କହେଲା, ଆର୍ ଆମେ ହାଲାକି 5 ବଜେ ବାହାରି ଯାଇଛୁଁ, ଯେନ୍ଟା କି ବର୍ଷା ହଉଥିଲା। ରାସ୍ତା ବି ଦେଖିପାରବେ, ପୁରା ବର୍ଷାରେ ଏନ୍ତା ଝିପି ଝିପି ବର୍ଷା ହଉଥାଏ, ଆର୍ ଆମେ ଇଟା ଯାଇଛୁଁ। ତ ଇଟା ଆମେ ବାହାରି ପଡ଼ଲୁ ବରାହଗଡ଼ାନୁ। ବରାହଗଡ଼ାନୁ ସାଙ୍ଗକେ ଧରଲି, ଆର୍ ଇଟା ତାର୍ ଘରନୁ ଧରିକିରି ଇଟା ଯାଉଛୁଁ ବରାହଗଡ଼ା ରାସ୍ତା। ତ ଯାଉଛୁଁ, ତ ଚାଲୁନ୍, ଚାଲ ଦେଖିଯିମା କାଠଡେରା। ତ ଆଗକେ ଆମର୍ ସାଙ୍ଗେ ଥାଉନ୍ ଆର୍ ଦେଖୁନ୍ କାଠଡେରାରେ କେନ୍ତା ଅଛେ ଭ୍ୟୁ, ଆଉ କାଠଡେରାରେ କେନ୍ତା ହଉଛେ, କାଣା ହଉଛେ। ମୁଇଁ ବି ଯାଉଛେଁ, ଇଟା ଫାର୍ଷ୍ଟ ଟାଇମ୍ ଯାଉଛେଁ, ଆଗରୁ ନାଇଁ ଯାଇଥି କେଭେ। ତ ଚାଲୁନ୍ ଦେଖମା। ତ ଇଟା ଯେତେବେଲେ ସାଙ୍ଗକେ ନେଲି ତାହାକେ, ତ ବିକାଶ ସ୍କୁଲ ଆରୁ ଆମର୍ ଟୋଲ୍ର ମଝିରେ ଗୁଟେ ସର୍ଟକଟ୍ ରାସ୍ତା ଅଛେ, ତ ଆମେ ସେ ରାସ୍ତା ହେଇକରି ଗଲୁ, ସର୍ଟକଟ୍ ରାସ୍ତା ହେଇକରି, ଯେନୁ କି ଆମେ ପଣ୍ଡରାପାଟ ମନ୍ଦିର ପାଖେ ଗୁଟେ ରାସ୍ତା ଅଛେ, ହେନୁ ବାହାରବାର୍କେ ପଡ଼୍ସି। ତ ସର୍ଟକଟ୍ ରାସ୍ତା ନେଇକରି ଆମେ ଇଟା ଯାଉଛୁଁ। ତ ଚାଲୁନ୍ ଯିମା। ତ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଗଲୁ NHକେ। ଏଠାନେ ଆମର୍ ଗାଡ଼ିଥି ଟିକେ ତେଲ୍ ପକାମୁ ଇହାଚିନି। ତ ଏଟା ସାଇଡ଼୍ରେ ପେଟ୍ରୋଲ ପମ୍ପ ଅଛେ, ପଣ୍ଡରାପାଟ ମା'ର ମନ୍ଦିର ପାଖେ, ରାଇଟ୍ ସାଇଡ଼୍ରେ। ତ ଏଠାନେ ଟିକେ ପେଟ୍ରୋଲ ପକେଇନେମା, ଫିର୍ ଯିମା ଆଗକେ। ତ ଦେଖୁନ୍, ଏଠାନେ ପେଟ୍ରୋଲ ପକାବାର୍ ଲାଗି ଆମେ ଯାଉଛୁଁ ଏଟା। ତ ପେଟ୍ରୋଲଟା ପକେଇ ସାରିଲା ବାଦ ଆମେ ବାହାରି ପଡ଼ଲୁ ଆଗକେ ଯିବାର୍ ଲାଗି। ରେଙ୍ଗାଲି କ୍ୟାମ୍ପନୁ ହେଇକି ଲେଫ୍ଟ ଯିବାର୍ ପଡ଼ବା, କାଠଡେରା ଅଛେ। ତ ଚାଲୁନ୍ ଯିମା ଆଗକେ। ଦେଖୁନ୍, ଇଟା ମା ପଣ୍ଡରାପାଟର ମନ୍ଦିର। ଜୟ ମା ପଣ୍ଡରାପାଟ। ତ ଫାଇନାଲି ଆମେ ରେଙ୍ଗାଲି କ୍ୟାମ୍ପ ତକ୍ ପହଞ୍ଚି ଗଲୁନ। ତ ରେଙ୍ଗାଲି କ୍ୟାମ୍ପନୁ ଏଠାନେ ଲେଫ୍ଟ କାଟିକରି, ରେଙ୍ଗାଲି କ୍ୟାମ୍ପନୁ ହାରାହାରି 5-6 କିଲୋମିଟର ଭିତରେ କାଠଡେରା ଅଛେ। ଆଚ୍ଛା, ତ ଚାଲୁନ୍ ଯିମା। ତ ଆମେ ଲେଫ୍ଟ ଧରିକରି କେନାଲ ରାସ୍ତା ସିଧା ସିଧା ଆଗକେ ବଢ଼ତେ ଯିମା। ତ ଦେଖୁନ୍, ଭ୍ୟୁଟା କେନ୍ତା ମସ୍ତ ଅଛେ। ଲେଫ୍ଟ ସାଇଡ଼୍ରେ କେନାଲ, ରାଇଟ୍ ସାଇଡ଼୍ରେ ଘର୍ ଅଛେ, ତାପରେ ଖେତ୍ ଖଲା ଅଛେ, ମସ୍ତ ଅଛେ। ଚାଲୁନ୍ ଦେଖମା ନଜାରା, ଲେକିନ୍ ମସ୍ତ ଅଛେ ପୁରା। ଫ୍ରେଣ୍ଡସ୍, ଦେଖିପାରବେ ଏଠାନେ ଭୁର୍ସିପାଲି ଆସିଗଲା। ତ ଭୁର୍ସିପାଲିନୁ ଏଠାନେ ଜଷ୍ଟ 1-2 କିଲୋମିଟର ଆଗଡ଼େ କାଠଡେରା ପଡ଼ବା। ଚଲୁନ୍ ଦେଖମା ଆଗକେ। ଦେଖୁଥିବେ ରାସ୍ତାନୁ କେନ୍ତା ଭିଡ଼ ହେଇଛେ। ଆଜି ପୁରା ଭିଡ଼ ହେତିଲ୍ ଯାଉଛନ୍। ରାସ୍ତା ପୁରା ମତଲବ କି ଆଜି ବାକି ଦିନ ଯେନ୍ତା ଅପେକ୍ଷା ଆଜିକା ଟିକେ ବେଶୀ ରାସ୍ତାନୁ ଆନା ଜାନା ଲୋକମାନେ କରୁଛନ୍, ବେଶୀ ଯାତ୍ରା ଦେଖି ଯାଉଛନ୍। ଆର୍ ହେବେ ବି କେନ୍ ଲାଗି, ଜଗତର ନାଥ ଜଗନ୍ନାଥର ଆଜି ବାହୁଡ଼ା ଯାତ୍ରା, ଯେନ୍ଟା କି ଫେମସ୍ ହେ ଆମର୍ କାଠଡେରାର। ଚଲୁନ୍ ଦେଖିଯିମା କେନ୍ତା ଅଛେ। ତ ଫାଇନାଲି ଫ୍ରେଣ୍ଡ, ଆମେ କାଠଡେରାର ପାଖେ ଆଗେ ପହଞ୍ଚି ଗଲୁନ। ତ ଦେଖୁନ୍, ଏତେ ଦୂରୁ କାଠଡେରାର ଜଷ୍ଟ 1 କିଲୋମିଟର ଦୂରୁ ପୁରା ଗାଡ଼ି ମାନେ କେନ୍ତା ଲାଇନ୍ ଲମ୍ବିଛେ। ଦେଖୁନ୍, କେତେ ଗାଡ଼ି ଥୁଆ ହେଇଛେ। ଦେଖୁନ୍, ଭିଡ଼ ଦେଖୁନ୍। ଇନୁ ଅନୁମାନ କରୁନ୍ କି କେତେ ଭିଡ଼ ଥିବେ ଆର୍ ଜଗନ୍ନାଥର ଦର୍ଶନ ଲାଗି କେତେ ଲୋକ୍ ଆସିଥିବେ ଭାବୁନ୍। କାର୍, ଟେମ୍ପୁ, ବସ୍ ସବୁ କିଛି ଅଛେ। ଦେଖୁନ୍, ପୁରା 1 କିଲୋମିଟର ଦୁରିଆନୁ ପୁରା ଅଛନ୍ ଏଟା ଭିଡ଼ ମାନେ। ଦେଖୁନ୍, ପୁରା 1 କିଲୋମିଟର ଦୂରନୁ ପୁରା ଏତ୍କି ଭିଡ଼ ଅଛନ୍ ଯେ ପୁରା ଜାମ୍। ତ ଏଟା ଦେଖୁନ୍, ଭିଡ଼ ଲାଗି ଆମକୁ ବି ଅଟକିବାର ପଡ଼ଲା। ତ ଆଗାଡ଼େ ପୋଲିସ୍ ମାନେ ବି ଅଛନ୍, ଜାମ୍ ନାଇଁ ହେବେ ଆର୍ ସବୁ କିଛି ସୁରକ୍ଷା ଲାଗି ପୋଲିସ୍ ମାନେ ବି ଅଛନ୍ ଏଠାନେ। ତ ଏଠାନେ ମୋର୍ ସାଙ୍ଗ କହେଲା କି ଯୋଉ ବାଇକ୍ ରଖିଦେମା ବୋଲୁ, ତ ଆମେ ଗୁଟେ ଜାଗାନୁ ବାଇକ୍ ପାର୍କ କରିଦେଲୁ। ଆଉ ଏଟା ବାହାରି ପଡ଼ଲୁ ଯିବାର୍ ଲାଗି। ତ ଚାଲୁନ୍ ଯିମା ଦର୍ଶନ କରି ଜଗନ୍ନାଥର। କାଠଡେରାର ଫେମସ୍ ହେ, ମୁଇଁ ତ କେଭେ ନା ଆସି। ତ ଚାଲୁନ୍ ଦେଖମା ଆଜି କେନ୍ତା ଅଛେ, ଭଗବାନଙ୍କ ଦର୍ଶନ ଟିକେ କର୍ମା। ଜୟ ଜଗନ୍ନାଥ। ଚାଲୁନ୍ ଯିମା। ତ ଦେଖୁନ୍, ଇଟା ମୋର୍ ସାଙ୍ଗ ଯାଉଛେ, ତାର୍ ଜୋସ୍ ତ ଦେଖ ଭାଇ, ଫୁଲ୍ ଜୋସ୍ ଅଛେ ଦେଖି ଯିବାର୍ ତାର୍। ତ ଚାଲୁନ୍ ଦେଖି ଯିମା, ଆଉ ଇଟା ଚାଲୁଛୁଁ। ତ ଭିଡ଼ ଦେଖୁନ୍ ଆଜ୍ଞା, କେତେ ଅଛନ୍, ଭିଡ଼ ଦେଖୁନ୍। ତ ଏଠାରେ ପେଟ୍ରୋଲ ପମ୍ପ ଅଛେ, ହାଲାକି ଆମେ ଯେନ ବାଇକ୍ ପାର୍କ କରିଛୁଁ, ଏଠାନେ ଲଗଭଗ 500ରୁ 600 ମିଟର ତକ୍ ଚଲା ପଡୁଛେ। କାଏଁ ଲାଗି ଭିତରକେ ଯାଇ ନାଇଁ ଦେବାର୍। ଆଗରୁ ଯେନ୍ ମାନେ ବି ଯାଇଛନ୍, ଭିଡ଼ ଲାଗି ପୋଲିସ୍ ମାନେ ବି ରାସ୍ତାନୁ ଛେକି ଦଉଛନ୍ କି ବାଇକ୍ ସାଇଡ଼୍ରେ ରଖି ପକନ୍। ତ ଆପଣ ମାନେ ବି ରଖିପାରବେ, ସାଇଡ଼୍ ଆଡ଼େ ବହୁତ ଜାଗା ଅଛେ। ଆଉ ଏଠାନେ ଗାଁ ଲୋକ୍ ବି ବହୁତ ସପୋର୍ଟ କରୁଛନ୍ କି ବାଇକ୍ ମାନେ ରଖିଦଉନ୍ ଏଠାନେ ଆରେ ଯାଉନ୍ ବୋଲିକରି। ତ ଗାଁ ଲୋକମାନେ ବି ସପୋର୍ଟ କରୁଛନ୍, ତ ଆପଣମାନେ ବି ନିଶ୍ଚିତ କରି ଦେଖି ଯାଇ ପାରବେ। କାଏଁ ହେଲେ କି ଏତେ ବଡ଼ ଯାତ୍ରାରେ ତ ସଭେ ସମଙ୍କର ଏନ୍ତା ହେଲ୍ପ କରିଦେଲେ ତ ଭଲ୍ ଏ। ତ ଚାଲୁନ୍ ଯିମା। ଭିଡ଼ ଦେଖୁନ୍ ଆଜ୍ଞା, କେତେ ଅଛନ୍, ଭିଡ଼ ଦେଖୁନ୍। ଇ ଭିଡ଼ରେ ଆମକୁ ଫିର୍ ବି ଲାଗିଗଲା ଅଧା ଘଣ୍ଟା, 500-800 ମିଟରକେ ଯିବାର୍ ଲାଗି ଆମକୁ ଅଧା ଘଣ୍ଟା ଲାଗିଗଲା ଇ ଭିଡ଼ ଲାଗି, ଜାମ୍ ଲାଗି। କେତେବେଲେ ବାଇକ୍, କାର୍ ସବୁ, ହାଲାକି ବାଇକ୍ କାର୍ରେ ତ ହେତେ ଜାମ୍ ନାଇଁ ହଉଥାଇ। ବଡ଼ ବଡ଼ ଗାଡ଼ି ମାନେ ଯେନ୍ଟା କି ଯାଏ, ସେଥିର୍ଲାଗି ଜାମ୍ ଲାଗିଯାଏ। ଆଉ ଯେନ୍ ମାନେ ବାଇକ୍ ଧରିକିରି ପୁରା ଭିତର୍ ତକ୍ ଯାଇଛନ୍, ତାଙ୍କୁ ତ ମୁସ୍କିଲ୍ ହେଇଯାଇଛେ ଇ ଟାଇମ୍ ଟିକ। ଆଉ ସନ୍ଧ୍ୟାର 5ରୁ 8 ଭିତରେ ତ ଯାତ୍ରାର ପୁରା ମାହୋଲ ପୁରା ଏ ଦେଖବାର୍। ତ ସେଥିର୍ଲାଗି ଜାମ୍ ଥିଲେ ଏଇଟା। ତ ଦେଖୁନ୍, ଚାଲୁନ୍ ଯିମା। ତ ଫ୍ରେଣ୍ଡସ୍, ଆମେ ଫାଇନାଲି ପହଞ୍ଚି ଆଇଲୁ ଏଠାନେ। ଦେଖୁନ୍, ଏଠାନେ ସାଇଡ଼୍ ଆଡ଼େ ଜଷ୍ଟ ଯେନ ଚାଲିଛେ, ଯେନ୍ ପଡ଼ିଆନ ଚାଲିଥିସି ଏଇଟା ପୂଜା, ଭଗବାନଙ୍କର ରଥ ଅଛେ, ସେ ଜାଗାନୁ କେତେ, ମତଲବ, କେତେ ଗାଡ଼ି ଷ୍ଟାଣ୍ଡ ଆର୍ କେତେ ଥିଲା ଦେଖୁନ୍ ଏଠାନେ। ଆଉ ଏଠାନେ ଦେଖୁନ୍, ଏତ୍କି ଦୂର ହିଁ ପାର୍କିଂ ମାନେ ଏଇଟା ଚାଲିଛେ, ଏ ପଡ଼ିଆରେ ବି ଚାଲିଛେ। ଆର୍ ଆମେ ଏଇଟା ଯାଉଛୁଁ, ଦେଖୁନ୍, ଯିମା, ଚାଲୁନ୍। ତ ଏଇଟା ଗଲୁ, ଗୁଟେ ସର୍ଟକଟ୍ ରାସ୍ତା ଅଛେ, ଆର ରାସ୍ତା ବାଟେ ତ ଯାଇ ନାଇଁ ହେବାର୍। ତ ଆମେ ଗୁଟେ ପଡ଼ିଆ ତଲ୍ ବାଟୁ ଇଫାଲେ ଅଛେ, ଯେନୁ କି ଆମେ ଯାଇ ପାର୍ମା, ଯେନୁ ହଉଛେ ପୂଜା, ରଥ ମାନେ ଯେନ୍ଟା ଲାଗିଛେ। ଆଉ ଏଠାନେ ଆପଣଙ୍କୁ କହିଦଉଛେଁ କି ଏଠାନେ ଛଅଟା ଗାଁର ରଥ ଅଛେ, ଯେନୁ କି ଭୁର୍ସିପାଲି ଆଉ ଏନ୍ତା କେତେଟା ଗାଁର ଅଛେ, ମୁଇଁ ତ ନାଇଁ ଜାନି, ଯେନୁ କହୁଥିଲେ। ତ ଚାଲୁନ୍ ଦେଖମା, ସେନୁ କେନ୍ କେନ୍ଟା ରଥ ମାନେ ଅଛନ୍, ଛଅଟା ଗାଁର ରଥ, ମୀନା ବଜାର ଅଛେ, ସବୁ ବୁଲମା। ତ ଚାଲୁନ୍ ଯିମା। ତ ଏଇଟା ଆମେ ଗଲୁ ସର୍ଟକଟ୍ ରାସ୍ତା ହେଇକରି। ତ ଯାତ୍ରାକେ ଯଉନ୍ ସାର୍ ଦେଖୁନ୍, ଇଟା ଆମର୍ ହନୁମାନ ବୀର ଏଠାନେ, ଯେନ୍ଟା କି ମତେ ଗୁଟେ ମୟା ଲାଗଲା, ସେଥିର୍ଲାଗି ଇନ ତାଙ୍କୁ ଦେଖବାର୍ ଲାଗି ପଲେଇ ଆସିଲୁ ଟିକେ ଯାତ୍ରା ମଝାନ। ତ ଚାଲୁନ୍ ଦେଖମା। ତ ଦେଖୁନ୍ ଆଜ୍ଞା, ଭିଡ଼ ଦେଖୁନ୍। ତ ରଥ ମନ୍ଦିର ତ ଦିଶୁଛେ ବା ଦେଖୁନ୍, ଆଉ ଏଠାନେ ଦେଖୁନ୍, ମୁଇଁ ରଥ ପାଖ୍କେ ନେବାର୍ ଲାଗି ଚେଷ୍ଟା କରୁଛେ ଆପଣଙ୍କୁ। ଦେଖମା, ଚାଲୁନ୍ ରଥର ପାଖ୍କେ ଯିମା। ତ ଆପଣମାନେ ଦେଖିପାରୁଥିବେ, ଭିଡ଼୍ ଲାଗି ଆମକୁ ଟିକେ ଯିବାର୍ ଲାଗି ଅସୁବିଧା ହଉଛେ। ଫିର୍ ଭି ଚାଲୁନ୍ ଯିମା ଆରାମସେ ଧୀରେ ଧୀରେ। ଆଉ ଏଠାନେ ଗୁଟେ ଡର୍ ଗୁଟେ ଲଗେଇ ରହେସି ଯେ ମୋବାଇଲରେ ଆପଣ ଯେତେବେଲେ ବି କେବେ ଭ୍ଲଗ୍ ବନଉଛନ୍ କି ଜାଣା ବନଉଛନ୍, ଗୁଟେ ସେଫ୍ଟି ରଖିଥିବେ ଯେ ଆପଣ ଏନ୍ତା ହିସାବେ ବନଉଥିବେ କି କାଣା କି ଭିତରେ ଚୋରି ଫୋରି ବହୁତ ହେସି। ତ ଆପଣମାନେ ଟିକେ ଦେଖିକରି ଦେବେ। ତ ଦେଖୁନ୍, ଏଟା ରଥ। ଦେଖୁନ୍, ଏଠାନେ ଲଚିଦାର ଏଟା ପହଲା ରଥ ଅଛେ, ଫାର୍ଷ୍ଟଟା। ଛଅଟା ଗାଁର ଯେନ୍ ରଥ କହିଥିଲି, ଲଚିଦାର ଏଟା ପହଲା ରଥ। ତାରପରେ ସାଇଡ୍ ଆଡ଼କୁ ଅଛେ ଦେଖୁନ୍ ରଥ। ତ ଦେଖୁନ୍, ଏ ରଥନ ମୁଇଁ ଆପଣଙ୍କୁ ଜଗନ୍ନାଥର ଦର୍ଶନ କରାବାର୍ ଲାଗି ଟିକେ ଚେଷ୍ଟା କରୁଛେଁ, ଟିକେ ଜୁମ୍ କରିକି ଦେଖୁଛେଁ ଆପଣଙ୍କୁ। ଦେଖୁନ୍, ହାଲାକି ଉପରେ ଅଛନ୍, ଆଉ ଆମେ ମାନେ ତଲେ ରହିଯାଉଛନ୍, ତ ଟିକେ ନାଇଁ ଦିଶି ପାରବା, ତ ଆପଣଙ୍କୁ ଜୁମ୍ କରି, ଜୟ ଜଗନ୍ନାଥ। ତ ଦେଖୁନ୍, ଇଟା ତାର୍ ସାଇଡ୍‌ର 2 ନମ୍ବର ରଥ। ଇନ ହାଲାକି ଇନ ନାଁ କାଣା ଲେଖା ନାଇଁ, ଇଟା ହିଲିପାଲିର ଦେଖୁନ୍, ସରି, ହିଲିପାଲିର ପହଲା ଲଚିଦା ଗଲା, 2 ନମ୍ବରଟା ହିଲିପାଲିର ରଥ। ଆଉ ଇଟା 3 ନମ୍ବରଟା ଦେଖୁନ୍, 3 ନମ୍ବର ରଥ। ଛଅ ଖଣ୍ଡ ଗାଁର ରଥ ଅଛେ ତାମାନେ ଏଠାନେ। ଇଟା କତାବଗା ଗାଁର ଇଟା 3 ନମ୍ବର ରଥ। ତ ସାଇଡ୍ ଆଡ଼େ ଦେଖମା, ଫେର୍ ଗୁଟେ ରଥ ଅଛେ, ଯେନ୍ଟା କି ଭୁର୍ସିପାଲି, ଇଟା ହଉଛେ 4 ନମ୍ବର ରଥ। ଦେଖୁନ୍, ତାପରେ ସାଇଡ୍ ଆଡ଼େ ଅଛେ ଦେଖୁନ୍, ଏଟା ଗୁଟେ ରଥ, ଆଉ ସେ ତାର୍ ସାଇଡ୍‌ରେ ଆଉ ଗୁଟେ ରଥ ଅଛେ। ମାନେ ଛଅଟା ରଥ, ଛଅ ଖଣ୍ଡ ଗାଁର ଛଅଟା ରଥ। ଆଉ ଆପଣଙ୍କୁ ମୁଇଁ ମନ୍ଦିର୍ ବି ଦେଖେଇ ପାରମି, ମନ୍ଦିର୍ ବି ଦେଖାମି, ଯେନୁ କି ପୁରା ଛଇ ଖଣ୍ଡର ଗାଁ ମାନର ମାଉସୀ ମନ୍ଦିର୍ ମହାପୁରୁ ଆସିକରି କେନ୍ତା ରହେସନ୍, ଏନ ଯେନୁ ରଖା ହେସି ମହାପୁରୁକୁ। ତ ଦେଖୁନ୍, ଇଟା ଟିଙ୍ଗିପାଲି ଗୁଟେ ଅଛେ, ଛଅ ଖଣ୍ଡ ଗାଁର ଇଟା। ତ ରଥ ଦେଖି ସାରିଲା, ଏବେ ଚାଲୁନ୍ ମହାପୁରୁ ଯେନୁ ରହେସନ୍, ତ ଜୟ ଜଗନ୍ନାଥ ଯେନୁ ରହେସନ୍, ତାଙ୍କୁ ମନ୍ଦିର୍‌କେ ଟିକେ ବୁଲି ଆମା। ଆଉ ମନ୍ଦିର୍ କେନ୍ତା ଅଛେ, କାଣା ଅଛେ, ଦେଖି ଆମା ଟିକେ, ଚାଲୁନ୍। ଦେଖୁନ୍, ଚାଲୁନ୍ ଯିମା ମନ୍ଦିର୍‌କେ। ଦେଖୁନ୍, ମନ୍ଦିର୍‌ରେ ବି ଆଜ୍ଞା କେତେ ଭିଡ଼୍ ଅଛନ୍ ଦେଖୁନ୍ ପୁରା। ତାମାନେ ଆମର୍ ଇଟା ପଶ୍ଚିମ ଓଡ଼ିଶାର ଗୁଟେ ତାମାନେ ଫେମସ୍, ବରଗଡ଼ର ଗୁଟେ ଫେମସ୍ ହଉଛେ କାଡେରା, ଯେନୁ କି ପୁରା ବହୁତ ଭିଡ଼୍ ହେସନ୍। ତ ଚାଲୁନ୍ ଯିମା, ଦେଖମା ଏଟା ମନ୍ଦିର୍‌କେ। ତ ଦେଖୁନ୍, ଆପଣଙ୍କୁ ଉପରୁ ଗୁଟେ ଭ୍ୟୁ ଦେଖାମି, କେତେ ଭିଡ଼୍ ଅଛନ୍ ଆପଣମାନେ ଦେଖିକରି ଜାନି ପାରୁଥିବେ। ତ ମନ୍ଦିର୍‌ରେ ଏଇଟା ଚଲଲା ବେଲକେ ଆପଣଙ୍କୁ ଉପରୁ ଭ୍ୟୁଟା ଦେଖଉଥିଲି, କେନ୍ତା ଭିଡ଼୍ ଅଛନ୍ ଯେ ଏଟା। ତ ଚାଲୁନ୍, ମନ୍ଦିର୍‌କେ ଭିତରକେ ପ୍ରବେଶ କର୍ମା, ଦେଖମା। ତ ଏଠାନେ ଆମେ ଗୋଟେ ଯେନ୍ ଛଅ ଖଣ୍ଡ ଗାଁର ଯେନ୍ ରଥ ଅଛେ, ସେନ ଆମେ ଯେନ୍ ଜଗନ୍ନାଥକେ ରଖା ହେସି, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଭଗବାନକୁ ଯେନ୍ ରଖା ହେସି, ସେ ଗାଁ ମାନଙ୍କର ହିସାବେ ଏଠାନେ ମନ୍ଦିର୍ ଗୁଟେ ଗୁଟେ ଏକଲା ଏକଲା ବନା ହେଇଛେ। ତ ଦେଖୁନ୍, ଏଟା ପହଲା ଅଛେ ଟିଙ୍ଗିପାଲି, ଟିଙ୍ଗିପାଲିର ମନ୍ଦିର୍। ଚାଲୁନ୍ ଯିମା। ଦେଖୁନ୍, ଏଟା ତାଙ୍କର ଟିଙ୍ଗିପାଲି, ଇନ ଭଗବାନକେ ରଖା ହେସି। ତାପରେ ସାଇଡ୍‌ରେ ଅଛେ ଦେଖୁନ୍ ବର୍ଷିପାଲି। ଦେଖୁନ୍ କେନ୍ତା ମସ୍ତ ବନିଛେ ଦେଖୁନ୍ ମହାପ୍ରଭୁଙ୍କର। ଦେଖୁନ୍, ଏଟା ତାପରେ ଲୁରୁପାଲି ଅଛେ। ଦେଖୁନ୍। ତାପରେ ଏନ୍ତା ତାର୍ ମାନେ ସାଇଡ୍ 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 କରି ଅଛେ, ଯେନୁ କି ରଖା ହେସି ମହାପ୍ରଭୁଙ୍କୁ ମନ୍ଦିରଟା ତାର୍ ମାନେ। ତାପରେ ଦେଖୁନ୍, ଏଠି ଗୁଣ୍ଡିଚା ମା ମନ୍ଦିର ଅଛେ। ଦେଖୁନ୍। ହଁ, ଲେକିନ୍ ମାନବାର୍ କେ ପଡ଼ବା, ମନ୍ଦିର ପୁରା ହେଇଛେ ପୁରା ମସ୍ତ। ଦେଖୁନ୍, ଇଟା କତାବଗାର ମନ୍ଦିର। କତାବିରା ପରେ ଅଛେ ଦେଖୁନ୍ ହିଲିପାଲି ଏଇଟା। ଦେଖୁନ୍, ମହାପୁରୁ ବି ଅଛନ୍। ଜୟ ଜଗନ୍ନାଥ। ଦେଖୁନ୍, ଆପଣଙ୍କୁ ଟିକେ ମନ୍ଦିରର ସବୁଆଡ଼େ ଟିକେ ଦୃଶ୍ୟ ଟିକେ ଦେଖେଇ ଦଉଛେଁ ଏଇଟା। ଏଇଟା ଦେଖୁନ୍, ପୁରା ଲମ୍ବା ହେଇକିରି ମନ୍ଦିର ଅଛି। ଛଅ କଣ ଗାଁରେ ଯେନ୍ ମନ୍ଦିର ଅଛି, ଛଇ ମନ୍ଦିର ଏଇଟା ଏନ୍ତା ହେଇକିରି ଅଛେ। ତ ଏଇଟା ଦେଖୁନ୍, ଚାଲୁନ୍ ଯିମା। ଦେଖୁନ୍, ଭିଡ଼ ଦେଖୁନ୍ ମନ୍ଦିରରେ। ତ ଏଇଟା ମନ୍ଦିରରୁ ଆର ପଟେ ଏଇଟା ଅଛି ଗେଟ୍, ଗୁଟେ ପଟେ ଯିବାର୍ ଲାଗି, ଗୁଟେ ପଟେ ବାହାରବାର୍ ଲାଗି ଅଛି। ତ ଦେଖୁନ୍, ଇ ଉପରେ ଆପଣଙ୍କୁ ନଜାରାଟା ଦେଖଉଛେଁ, କେନ୍ତା ଅଛି ଦେଖୁନ୍। ଭିଡ଼ ଦେଖୁନ୍ ଆଜ୍ଞା, କେତେ ଅଛନ୍ ଦେଖୁନ୍ ଭିଡ଼। ସାଙ୍ଗମାନେ ଟିକେ ଦେଖ, ଭିଡ଼ ଦେଖ। ତ ମନ୍ଦିର ନୁ ଉତି ସାରିଲା ବାଦ ଏଠାନେ ପ୍ରସାଦ ଦଉଥିଲେ ପୋଡ଼ ପିଠା, ଯେନ୍ଟା କି ନସିବରେ ଥିଲେ ମହାପୁରୁନ ମିଲସି, ସେଟା ହେନ୍ତା କହିପାରମା କେନ। ମହାପୁରୁଙ୍କର ଆଶୀର୍ବାଦ ଥିଲେ ହିଁ ପ୍ରସାଦ ଜନେ ପାଇପାରସି। ତ ଆମେ ଏଠାନେ ପୋଡ଼ ପିଠା, ହାଲାକି ସରି ଯାଇଥିନୁ, ଲାଷ୍ଟ ଲାଷ୍ଟ ଆଡ଼େ ଯେନ୍ଟା କି ଥିଲା, ଆମେ ପାଇଛୁଁ ସେଟା ପ୍ରସାଦ ପୋଡ଼ ପିଠା। ତ ଏଇଟା ଆମେ ପ୍ରସାଦ ଖାଇ ସାରିଲା ପରେ ତାପରେ ଯିମା ଯାଉଁ ଆମେ ଟିକେ କିନ୍ଦି ଉଲି କରି ମୀନା ବଜାର ଆଡ଼କେ ଯିମା। ଚାଲୁନ୍ ଯିମା। ଦେଖୁନ୍, ଭିଡ଼ ଦେଖୁନ୍ ଆଜ୍ଞା, ଆପଣଙ୍କୁ ଦେଖେଇ ଦଉଛେଁ, ଭିଡ଼ ଦେଖୁନ୍। ଚାଲୁନ୍ ମୀନା ବଜାର ଆଡ଼କେ ଟିକେ ଯିମା। ଏ ରାଇଟ୍ ସାଇଡ୍ ଆଡ଼େ ଅଛେ ମୀନା ବଜାର, ଚାଲୁନ୍ ଯିମା। ଦେଖୁନ୍। ତ ଫ୍ରେଣ୍ଡ ମାନେ, ଦେଖିପାରୁଥିବେ କି କେତେ ଭିଡ଼ ଅଛନ୍। ତ ଆମକୁ ଯିବାର୍ ଲାଗି ବି ଟିକେ ଅସୁବିଧା ହଉଛି। ମୋର୍ ସାଙ୍ଗ ତ ବି ମତେ ପଛଆଡ଼ୁ ଧକ୍କା ଦେଇ ଦେଇ ଚାଲ୍ ଚାଲ୍ କହୁଛେ, ଫିର୍ ବି ଲେକିନ୍ ଯାଇକି ନ ହଉଛେ। ତ ଚାଲୁନ୍ ଫିର୍ ବି ଯିମା, ଯେନ୍ତା ହେଲେ ବି ଯିମା। ଭିଡ଼ ଦେଖୁନ୍ ଆଜ୍ଞା, କେତେ ଭିଡ଼ ଅଛେ। ମୀନା ବଜାରକେ ଯିବାର୍ ଲାଗି ଆମକୁ ଫିର୍ ବି ଇନୁ 15-20 ମିନିଟ୍ ହିଁ ଲାଗି ଯାଉଛେ। ତ ଆମେ ଇଟା ପହଞ୍ଚି ଯାଇଛୁ ମୀନା ବଜାରନୁ। ଦେଖିପାରୁଥିବେ ଆପଣମାନେ, କେତେନେ ଲେହେଟି ବି ଅଛେ ବଡ଼ଟା। ତାପରେ ମୀନା ବଜାର ଭିତରେ ବି ଆଉ ବି ବହୁତ ସାମାନ ଅଛେ। ତ ଚାଲୁନ୍ ଯିମା, ମୀନା ବଜାରକେ ପହଞ୍ଚି ଯାଇଛୁ। ତ ଦେଖିନେମି ଆପଣଙ୍କୁ ସବୁ ଜିନିଷ୍, ତ ହାଲାକି ଦେଖି ନାଇଁ ପାରେ, ଟାଇମ୍ ନେଇଯିବା। ତ ଆପଣଙ୍କୁ କିଛି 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 କରି କରି ଦେଖେଇଦେମି ଆପଣଙ୍କୁ। ତ ଚାଲୁନ୍ ଯିମା ଦେଖି ମୀନା ବଜାର ଭିତରେ, ଆଉ ଟିକେ ମଜା ମଜଲିସ୍ କର୍ମା। ତ ଚାଲୁନ୍ ଯିମା। ଦେଖୁନ୍, ତାପରେ ଆମେ ଆସିଗଲା ଇଫାଲେ, ଛୁଆମାନେ ଯେନ ଡେଗା ଡୁଗି କରସନ୍, ତାପରେ ଲେହେଟି ଇଫାଲେ ବସଲାଟା ଅଛେ। ତ ଏ ସାଇଡ୍‌କେ ଟିକେ ପଲେଇ ଆସିଛେଁ, ଆପଣଙ୍କୁ ଦେଖେଇଦେମି ଟିକେ। ତ ଚାଲୁନ୍ ଦେଖମା। ତ ଛୁଆମାନେ ଏଠାନେ ଦେଖୁନ୍ କେନ୍ତା ଡେଗୁଛନ୍। ଏବେଲେ ଟ୍ରେନ୍ ବି ଗୁଟେ ଅଛେ, ମୁଇଁ ଆପଣଙ୍କୁ ଜୁମ୍ କରିକି ଟିକେ ଦେଖଉଛେଁ, ଛୁଆମାନେ କେନ୍ତା ଡେଗୁଛନ୍ ଯେ। ତ ଛୁଆ ବେଲେ ଗୁଟେ ଅଲଗା ମଜା ଥିସି ନି ଭାଇ, ପୁରା ଆରାମସେ, ପୁରା ମସ୍ତ, ବିନ୍ଦାସ, ସବୁ କିଛି ଟେନସନ୍। ଇହାଦେନ୍ ଯେନ୍ତା ଟେନସନ୍ ଅଛେ ମୁଡ଼େ, ହେନ୍ତା କିଛି ଟେନସନ୍ ନାଇଁ ଥାଏ। ଛୁଆ ବେଲେ ପୁରା ମସ୍ତ। ତ ଦେଖୁନ୍ ଇଟା ଲେହେଟି, ତ କେତେ ଜଣ ଅଛନ୍, ଟ୍ରେନ୍ ବି ବସୁଛନ୍, ତାର ଆଗଆଡ଼େ ବ୍ରେକ୍ ଡ୍ୟାନ୍ସ ବି ଅଛେ। ତ ଦେଖୁନ୍। ତ ଫ୍ରେଣ୍ଡସ୍ ମାନେ, ଆମକୁ ମୀନା ବଜାରନୁ ଫେରିନ୍ ଫେରିନ୍ ସନ୍ଧ୍ୟା ହେଇଗଲା। ତ ଆମେ ସନ୍ଧ୍ୟା ହେଲା ବେଲେ ଗୁଟେ ଇଠାନେ ଇଟା ପ୍ରୋଗ୍ରାମ୍ ଚାଲୁଥିଲା, ତ ଆପଣଙ୍କୁ ଟିକେ ଦେଖେଇ ଦଉଛେଁ। ହାଲାକି 7:30, 7 ବଜିଗଲାନ ଇଟା ସନ୍ଧ୍ୟାନ। ଇଠାନେ ଦେଖୁନ୍ ଗୁଟେ ପ୍ରୋଗ୍ରାମ୍, ଯେନ୍ଟା କି ଆମେ ପହଲାରୁ ଭେଟିଥିଲା ହନୁମାନକେ, ସେ ଇନ ଆସିକରି ଡ୍ୟାନ୍ସ ପ୍ରୋଗ୍ରାମ୍ ଚାଲୁଛେ। ଆର୍ ବି କିଛି ରାତି ପ୍ରୋଗ୍ରାମ୍ ହେବା, ହାଲାକି ଆମେ ନାଇଁ ଅଟକୁ, ଆମେ ପଲାମୁ। ତ ରାତି ପ୍ରୋଗ୍ରାମଟା ଆପଣଙ୍କୁ ଦେଖନ୍ତୁ। ତ ଆମେ ଚାଲଲୁ ଇଟା ବାହାରି କରି, ଦେଖୁନ୍ ଯାଉଛୁ। ଆର୍ ରାସ୍ତେ ଗଲା ବେଲେ ବି ଦେଖୁନ୍ କେତେ ଭିଡ଼ ଅଛନ୍, ଦେଖୁନ୍ ଆଜ୍ଞା, ଟିକେ ଦେଖୁନ୍। ଇଟା ମୁଇଁ ଆଉ ମୋର୍ ସାଙ୍ଗ ବାହାରିଛୁଁ। ତ ଆଜିର ଭିଡିଓ ତି ଏତେ, କେନ୍ତା ଲାଗ୍ଲା, କାଣା ଲାଗ୍ଲା ଟିକେ କହେବେ, ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ରହେଲି। କେନ୍ତା ଲାଗଲା ଭିଡିଓଟା, କେନ୍ତା ଲାଗଲା କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ଆର୍ ସେୟାର ବି କରବେ। ଆଉ ଲାଇକ୍ ସବସ୍କ୍ରାଇବ୍ ସବୁ କରି କରି କେନ୍ତା ଲାଗଲା ଟିକେ ଜଣାଇ ଦେବେ। ଜୟ ଜଗନ୍ନାଥ, ଜୟ ମା ସମଲେଇ।